ଆଜିକା କିନି ମେଟ୍ରିକ୍ ଏକ୍ଜାମ୍ର ରିଜଲ୍ଟ ବାହାରବା ଭଗବାନ, ବେଲେ ଆଜିକା ମୁଇଁ ସ୍କୁଲ ଯାଉଛେଁ। ଆଉ ଭଗବାନ, ମୁଇଁ ଯେତେ ବି ମେହନତ କରିଛେଁ, ଯେତେ ବି ପଢ଼ିଛେଁ, ମତେ ହେତିର୍ ଫଲ୍ ଦେବୁ ଭଗବାନ, ମୁଇଁ ଯେନ୍ତା କି ପାସ୍ ହେଇଯାଏସି ଭଲ୍ ମାର୍କ ରଖିକରି। ହଁ। ଆମେ ଯେନ୍ ମେଟ୍ରିକ୍ ପରୀକ୍ଷା ନାଇଁ ଦେଇଥିଲା କେଁ? ହଁ। ଆଜ୍ ପରେ ରିଜଲ୍ଟ ବାହାରବା। ହେଟା ମୁଇଁ ସକାଲୁ ଜାନଲି ନ ରେ, ବେଲହୁ ରିଜଲ୍ଟ ବାହାରବା ବୋଲଛନ୍। ଯେ କେନ୍ତା ହେବା? ତୁଇ ହେତୁର୍ ଚିନ୍ତା କାଏଁ ଯେ କରୁଛୁ କହ ତ? ଶୁନ୍। ହଁ। ଆମେ ଯେନ୍ତା ପରୀକ୍ଷା ଦେଇଛୁଁ, ହଁ, ହେନ୍ତା ହେମା। ଆରେ ପାସ୍ ହେଲେ ପାସ୍ ହେମା, ଫେଲ୍ ହେଲେ ଫେଲ୍ ହେମା, ହେଲା? ହଁ। ହେଟା ତୁଇ ଚିନ୍ତା ନାଇଁ କରବୁ, ବୁଝଲୁ କି ନି? ହଁ। ଫେଲ୍ ହେମା ବୋଲି ଏ ବୁଆ କେନ୍ତା କରମି, କେନ୍ତା କରମି ବୋଲି ତୁଇ କାଣା ଚିନ୍ତା ଦେଇଥିବୁ କେଁ? କିଛି ନାଇଁ, ଆରାମ ସେ ଯଉଁ, ପୁରା ନିକା ଏସ୍ କର୍ମା, ବୁଝଲୁ, ପୁରା ଟେନସନ୍ ଫ୍ରି। ପାସ୍ ହେଲେ ହେମା, ନା ହେଲେ ନାଇଁ, ଟେନସନ୍ କିଛି ନାଇଁ ନ ମୋର୍, ହେଲା? ଚାଲ୍ ଯଉଁ। ଆଜି ପ୍ରକାଶ ପାଇବ ମାଟ୍ରିକ ରେଜଲ୍ଟ। ଅପରାହ୍ନ 4ଟା ସମୟରେ ଫଳ ପ୍ରକାଶ ପାଇବ। ସନ୍ଧ୍ୟା 6ଟା। ବାହାରତା, ଇ ନ୍ୟୁଜ୍ ବାଲେ ଯେନ୍ତା କରି ଦେସନ୍ ନି କେଁ? ସତେ କେନ ମରିଗଲେ 500, 1000 ଲୋକ୍ ବଲବୁ। ହେଁ? ଦେଖ ତ। ହୁଏ, ମୋର୍ ଟା ଟିକେ ଦେଖିଦେବୁ ଗୋ, ମୁଇଁ ନାଇଁ ଜାନେ। ଖାଲି ତୁଇ ମୋବାଇଲ ଗୁଟକ ଧରିଥା ବୋ, ଖାଲି ଇନଷ୍ଟାଗ୍ରାମ ଚଲେଇସି ହେଲା, ଆଉ ତୁଇ ଦେଖି ଦୁଖା ନାଇଁ ଜାନ। ତୁମେ ଦୁଇଟା ଏନେ ବସିଛ ଯେ, ରେଜଲ୍ଟ ବାହାରବା ଆଜକେ ଜାନିଛ କି ନାଇଁ ଜାନି? ରିଜଲ୍ଟ ବାହାରବା ଆମେ ବି ଜାନିଛୁଁ ଯେ, ତୁଇ କାଁହେଲେ ଯେ ଏନ୍ତା ହଉଛୁ? ହେ ବୋ, କିଛି ନାଇଁ ବୋ, ତୁମେ ବସିଛ ଯେ ଦେଖଲି ବେଲେ ତମକୁ କହି ଆଇଛେଁ ମୁଇଁ। ଓହୋ, ବେଲେ ଆମେ କାଣା ଦୌଡୁଥିତୁ କେଁ? ଛି ରେ ମା, ଆଜିକାଲି କିନି ଲୋକକୁ ଭଲ୍ କଥା କହେଲେ ବି ଖରାପ ଆଏ ବୁଆ। ତୁଇ ଯେନ୍ ଭଲ୍ କଥା କହୁଛୁ, ଆରେ ଆମେ କାଣା ଗେଜା ଆଉଁ? ଆମେ କାଣା ଗେଜା ଆଉଁ? ଇହାଦେ ଆମେ ନା ବସମୁ ବେଲେ କାଁ କରମୁ ସିନେ? ରିଜଲ୍ଟ ବାହାରବା 3-4 ବଜେ କାନ ବାହାରବା? ଆରେ ମୁରୁଖ, ସକାଲୁ ଉଠସନ୍, ବୁଝଲୁ? ତାରପରେ ପୂଜା ପାଠ କରସନ୍, ମନ୍ଦିର ଯାଏସନ୍, ଜୁହାର କରସନ୍, ତାପରେ ରିଜଲ୍ଟ ଦେଖସନ୍, ବୁଝଲୁ ତ? ହରେ ବେଡ଼ି, ତୁଇ ଯେତ୍କି ପଢ଼ିଥିବୁ କିନି, ଯେତ୍କି ଲେଖିଥିବୁ, ହେତ୍କି ମାର୍କା ପାଏବୁ। କାଣା ଭଗବାନ ତୋତେ ଏତ୍କା ମାର୍କା ଦେଇଦେବେ? ହେଁ? ଏ ବୁଆ, ଆଜିକା କେନ୍ ଆଡୁ ବେଲ୍ ଉଦଲା ରେ? ପୁରା ଜ୍ଞାନୀ ଲେଖେନ୍ କଥା ଲାଗୁଛୁ ତ, ହେଁ? ଆଉ କାଣା ସିନେ? ଆମେ ସବୁବେଲେ ଜ୍ଞାନ କଥା ଲାଗ୍ସୁଁ, ତୁଇ ଜାନୁ ନାଇଁ, ଗେଜିଡ଼ିଟେ ବେଡ଼ିଟେ ଆଉ ତୁଇ। ତୁଇ ନାଇଁ ଜାନି ଭାଏଲ୍, ପଡ଼ା ସାରା ସମସ୍ତେ କାହାକେ ମୁରୁଖ ବୋଲି ଜାନିଛନ୍ ଯେ। ଦେଖୁ ତା, ଇଥର ନାଇଁ କେଁ ଯଦି 655 ମାର୍କା ଯଦି ନାଇଁ ଆନଲି ନାଇଁ କେଁ, କେନ୍ତାରେ କୁକୁର ବଲବୁ। 655 ମାର୍କ ପରେ ଆନବା ରେ। ତୁଇ ମୁରୁଖ, ତୁମର ଘରର ଖାନଦାନ ମୁରୁଖ, ବୁଝଲୁ? ସଭେ ସଭେ ମୁରୁଖ ତୁମେ, କେ ଶିକ୍ଷିତ ନୁହଁ, ସଭେ ମୁରୁଖ ବେଲେ ପୁରା କଞ୍ଚା ମୁରୁଖ। ହଁ, ମୁରୁଖ ତ ତୁଇ ଆଉ ବୋ, ଭାବ, ହେତିର୍ କାଁ ବଏଲୁ କି? କାଁ ବଏଲୁ? 600 ଟୋଟାଲ ମାର୍କ ଥିସି, ଆର୍ ତୁଇ କାଁ ବଏଲୁ କି? 655 ମାର୍କ ବଏଲୁ କାଏଁ ଯେ? ମୁରୁଖ ନା ହେତ, ଆର୍ ମତେ କହୁଛେ। 555 ବଏଲି ବେ ତୁଇ, ଇ ଭଏରିଟେ ଆଉ କାଁ ରେ ତୁଇ, ହେଁ? ମୁଇଁ ଭଏରି, ତୁଇ ଭଏରା ବେ, ବୁଝଲୁ ତ? ମତେ ନାଇଁ କହ ଭଏରି ବୋଲି କରି। କାଣା ଭଏରି, ଆଉ କାଁ ବୋଲମି ସିନେ? ଭଲ୍ କଥା କହି ଆଇଲି ବେ, ଦେଖ ନ, ମତେ ଉଲ୍ଟା, ହଁ। ହଁ, ତୁଇ ତ ଯେନ୍ ଭଲ୍ କଥା କହିଦେଲୁ, ନାଇଁ କହ, ଆମେ ପୁରା ପାସ୍ ହେଇଗଲୁ ନ, ନାଇଁ କେଁ? ତୁଇ ଫେଲ୍ ହେବୁ, ଦେଖୁତା, ଫେଲ୍ ହେବୁ, ଫେଲ୍ ହେବୁ, ଫେଲ୍ ହେବୁ, ବୁଝଲୁ? ତୁଇ ଫେଲ୍ ହେବୁ। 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 ପଲା ଏନୁ ପଲା। ହଁ, ଯାଉଛେଁ। ମତେ ବି ମନ୍ ନାଇଁ ନ ତୋର୍ କଥା ଲାଗ୍ବାର। ଇ ପରେ ଆମେ ପରେ ଫେଲ୍ ହେମୁ, ଏ। ତୁଇ ଫେଲ୍ ହେବୁ, କହି ଦଉଛେଁ, ତୁଇ ଫେଲ୍ ହେବୁ ରେ, ପୁରା ଫେଲ୍ ହେଇ ହେଇ ମରବୁ। ହବେ, ଅଲଗା ଲୋକ ହେନ୍ତା ଫେଲ୍ ହେବୁ, ଫେଲ୍ ହେବୁ ନାଇଁ ବୋଲବୁ ଗୋ, ଆମେ ଫେଲ୍ ହେଇଗଲେ? ଆମେ ଫେଲ୍ ହେମା? ଏ ବାବୁ, ତୁଇ ଅଶୁଭ କଥା ନାଇଁ କହ ହେଲା। ଆମେ ପାସ୍ ହେମା, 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 ହେମା। ଚିନ୍ତା ନାଇଁ କର ହେଲା। ଚାଲ୍ ଯିମା, ଚାଲ୍। ଚାଲ୍। କାହିଁ ଗଲା ପିଲାଟା ଯେ? ଆଜି ମେଟ୍ରିକ୍ ରିଜଲ୍ଟ ବାହାରବା ବୋଲୁଥିଲା। କ୍ୟାଁରେ ବୁଲି ଗଲା ଇ କିଏ ଜାଣିଛି? କାଁ କହିବି ତାର୍ କଥା, ତାର୍ ପାଠ ଯେନ୍ତା କେ, ତାର୍ କାମ୍ ବି ସେନ୍ତା। ଆସୁ। ଏଇ, ତୋର୍ ରିଜଲ୍ଟ ନୁହେଁ ବାହାରେ ତ ଲେଜି? ରିଜଲ୍ଟ, ରିଜଲ୍ଟ ବୋଲି ମତେ ପାଗଲ ନା କର। ସବୁବେଲେ ଯେତେବେଲେ ଦେଖଲେ କେତେବେଲେ ରିଜଲ୍ଟ ବାହାରବା, କେତେବେଲେ ରିଜଲ୍ଟ ବାହାରବା। ସେ ତ ସରକାର ତ କହୁଛେ 3 ବଜେ ରିଜଲ୍ଟ ବାହାରବା ବୋଲି, ହେଁ? ଇ 1 ବଜେ ମୁଇଁ କେନ୍ ଆଡୁ କହେମି ତମକୁ? ସବୁବେଲେ ଖାଲି ମୋର୍ ମୁଡ୍ ଖରାପ କରୁଥିସ ଯେ। ଯେ ତୁଇ ରଡ଼ି ରଡ଼ି ମନେ କାଇଁ କଥା ହଉଛୁ? ରଡ଼ି ରଡ଼ି କଥା ହଉଛେଁ? ଆରେ କାଣା ଶାନ୍ତି ଥି କଥା ଲାଗତି କାଏଁ କହନ? ଯେତେବେଲେ ଦେଖଲେ ଖାଲି ନାଇଁ କାଏଁ ଇ ଲୋକକୁ ଖାଲି ସବୁବେଲେ ଖାଲି ଶୁନେଇ ଆନୁଛ ଯେ, ଶୁନେଇ ଆନୁଛ ଯେ, ଶୁନେଇ ଆନୁଛ ନ। ହେଁ? ମୁଇଁ କାଣା କୁକୁର ଏ କାଏଁ ଇ ଘରେ? କୁକୁର ମାନଙ୍କର ସାଙ୍ଗେ ତୁଇ ସାଙ୍ଗ ହଉଛୁ। ତତେ କୁକୁର ନାଇଁ କହେବି ଆର୍ କାଣା କହେମି ମୁଇଁ? ଇ ଘରେ କାଣା ମୋର୍ ଇଜ୍ଜତ ନାଇଁ ନ କେଁ, ହେଁ? ଖୋ, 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 ତୋର୍ ଇଜ୍ଜତ। ଦେଖୁଛେଁ ଯେ, 3 ବଜେ ବୋଲଛୁ ତ, 3 ବଜେ ରିଜଲ୍ଟ ବାହାରୁ। ଯଦି ଫେଲ୍ କରବୁ, ଜାନବୁ ତ କାଣା କହିଦେଲି ଯେ। ଆଉ ଯଦି ପାସ୍ କଲି ବେଲେ? ପାସ୍ କଲୁ ବେଲେ? ପାସ୍ କଲୁ ବେଲେ ତୋତେ ଭଲ୍ କଲେଜରେ ନାଁ ଲେଖାବି। ଆର୍ ଫେଲ୍ କଲୁ ବେଲେ କିନି? ସୁର୍ ପକଉତା, ଛେଲି ଚାରପଟ ଘିନି ଦେବି ଆର୍ ଚରେଇ ଯିବୁ। ଖାଲି ପାସ୍ ହେସି ବାପା, ଦେଖବ, ଯଦି ତୁମର ଇ ଘରେ ରହେଲି ବେଲେ ନି କେଁ, କେନ୍ତାରେ କୁକୁର ବଲବ, ବୁଝଲ? ଆର୍ ଇନୁ ପଢ଼ାମି, ସେନ ପଢ଼ାମି, ଖାଇବାର୍ ଲାଗି 100 ଟଙ୍କା ନାଇଁ ଦେବାର୍, ଆର୍ ଏଡ଼େ ମତେ ପଢ଼ାନକାର ତୁମେ ହେଇଛ, ଏଁ? ତୋତେ ପଇସା ନାଇଁ ଦେବାର୍ କେ ମୁଇଁ କଥା କହୁଛୁ ଏଇଟା ତୁଇ? ଛାଡ଼, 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 ତୁମର ଲେଖିନ ପଇସା ନାଇଁ କେଁ? ମୁହେଁ ମାରମି ବାପା, ତୁମର ପଇସା ମୁହେଁ ମାରମି, ବୁଝଲ? ଠିକ୍ ଅଛେ, ରହ, ରହ ବେଟା, ଯା। 3 ବାଜୁ, ତାପରେ କଥାବାର୍ତ୍ତା ତୋର ସାଙ୍ଗେ ମୋର୍। ପ୍ରକାଶ ପାଇଛି ମାଟ୍ରିକ ରିଜଲ୍ଟ। ଚଳିତ ବର୍ଷ ପାସ୍ ହାର ରହିଛି 94.93%। 4,84,863 ପିଲା ପାସ୍ କରିଛନ୍ତି। ଦାଦା, ମୁଇଁ ମେଟ୍ରିକ ପାସ୍ କଲି। ହଁ, ପାସ୍ ହେଇଗଲୁ। କେତେ ମାର୍କ ଆନଲୁ? 540 ମାର୍କ ଆନଲି ଦାଦା। ଇ ବୁଆ ଦେଖୁଛୁ, ମୁଇଁ ଫେର୍ ଖୁସିରେ ଭୁଲି ଯାଉଛେ ଜୁହାର କରବାରଟା। ଖୁସ୍ ରହ, ଖୁସ୍ ରହ। ମେଟ୍ରିକ ପାସ୍ କଲୁ, ଏବେ +2 ସାଇନ୍ସ ପଢ଼ବୁ, ତାର୍ ପରେ ଭଲ୍ ଡକ୍ଟରଟେ ହେବୁ, ଡକ୍ଟର ହେଇକରି ମା ବାପାଙ୍କର ସ୍ୱପ୍ନ ପୂରା କରବୁ। ହଁ ଦାଦା। ବେଲେ ତୁଇ ଘରକେ ଯା, ମୁଇଁ ଯାଉଛେ ମିଠା ମୁଠି ଆନମି, ଆସଲେ ସବକୁ ବାଟମା। ହଁ, ଠିକ୍ ଅଛି। ଓଗୋଏ, ରିଜଲ୍ଟ ବାହାରଲା ନ ବାହାରି। ମୁଇଁ ଯଦି ଦେଖି ଜାନଥିତି, ତାକେ କାଁ କରି ମୁଇଁ ମନ୍ ଧରତି? ସେଦି ମୋର୍ କାମ୍ ବୁତା ମାନେ ଫେର୍ ଅଛେ। ବାହାରିବ ବାବୁ। ଓଏ। କାଁ ହେ, ଇ କୁକୁର ଲେଖେନ୍ କିଲଉଥିସୁ ବୋ ତୁଇ? ରିଜଲ୍ଟ ବାହାରଲା ନ ବୋ। ଆଁ? ରିଜଲ୍ଟ। ରିଜଲ୍ଟ ବାହାରଲା ନ? ହଁ। ଦେଖ, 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 ଟିକେ ଦେଖ। ର, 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 ର। ତୋର ପହଲା ମୋରଟା ଦେଖୁଛେଁ, ହେଲା? ହଁ, ହଁ। ନେ, ତୋରଟା ଦେଖୁଁ ତ ବାବୁ। ତୋରଟା ଦେଖୁଁ। ତୋର ଆଡମିଟ୍ କାର୍ଡ ନମ୍ବର କହ। ଦେ, ବହରା ନୁ। ଇଟା ତ ଦେଖ, ଚେକ୍ କରି ଦେଖ। ହଁ। ହେଲା? ହଁ। କାମ ଅଛି? ହଁ। ଏ ବାବୁ। ହଁ? ତୁଇ ଫେଲ୍ ହେଇଯାଇଛୁ ବୋ। ମୁଇଁ ଜାନୁଥିଲି ବୋ ତୁଇ ଫେଲ୍ ହେବୁ ବୋଲି। କାଣା ହେଲେ ଫେଲ୍ ନାଇଁ ହେବୁ, ଖାଲି ତ ବୁଲି ବସିଛୁଁ ବୋ, ଆଉ କେନ୍ ହେଲେ ଯାଇଛୁଁ ସ୍କୁଲକେ ଯେ ପାସ୍ ହେବୁ? କେତେ ମାର୍କ ଆଇଛେ ଯେ ହେଲେ ଟିକେ ଦେଖ, କା ମତେ କହ ଯେ ଟିକେ ଖୁସ୍ ହେଲେ ହେମି। ଏ ଲାଇଲୁ ନା କଥା ବୋ। 165। ମାତ୍ର 165 ହୋ। ଏତ୍କି ବି ନାଇଁ ହେବାର୍ କଥା ଯେ। ଶୁନ୍, ଶୁନ୍, ମୋରଟା ଦେଖ, ଶୁନ୍ ରେ। ତୋରଟା ଟିକେ ଦେଖ ତ, ଦେଖ। କାଁ ହେଲା ବୋ? ଏ ନଟ। ହେଁ? ନଟ। ହଁ। ମୁଇଁ ବି ଫେଲ୍ ହେଇଗଲି ବୋ। ହେ ବୋ। ମୁଇଁ ଯେ କେଡ଼େ ବାହାଦୁରୀ ମାରି କରି କହୁଥିଲି ମୁଇଁ ପାସ୍ ହେମି ବୋଲି। ମୋର୍ ବୁଆ ଯେନେ କେ ଇହାଛିନି ମତେ କୁକୁର ଖେଦଲା ଲେଖେନ୍ ଖେଦବା, ଜାନିଛୁ? ମୁଇଁ ତ ତୋତେ କହୁଥିଲି ବୋ, ନାଇଁ କହବ ହେ ତାକେ ବୋଲି। ଦେଖଲୁ ଇଟା। ଯେ ଶୁନ୍ ତ। ହଁ। ଯୋଉ ପଲାମା ଯୋଉ କେନ୍ ଆଡ଼େ ଲୁକି ଲୁକା, ନାହେଲେ ମୋର୍ ବୁଆ ନେ କେଁ ଆଜ୍ ଖାଇବାର୍ କେ ତ ହେନ୍ତେ ନାଇଁ ଦିଏ। ହଁ। କାଁ କର୍ମା, ଯୋଉ ପଲାମା ଯୋଉ, କାଲ୍ ସକାଲେ ପଛେ ଆମା। ହଁ, ଚାଲ୍। ଆଉ କାଲ୍ ସକାଲେ ନେ କେଁ ଯେନ୍ ଆଡ଼େ ପଛେ ପଲାମା ହେଲା, ଆଉ ନାଇଁ ଆସୁ ଘର୍। କାକା, କାକା, ମିଠା ଦିଅ। ଆଁ? କାଣା ଦେମୁ? ମିଠା। ମିଠା ଖାଏବ? ହଁ। କାଏଁଥିର୍ ମିଠା ଖାଏବ? ଯେ ପାସ୍ କରିଛେ ସେ ମିଠା ଦଉଛେ। ତୁମେ ଫେର୍ ଦିଅ। ଅବେ, ମିଠା ମାଗୁଛନ୍, ଦେଖୁଛୁ? ଇ ଛୁଆମାନେ କିନି, ଇଟା ପୁଡ଼ା ଗାତି ନୁନ୍ ସେକା ଦେଇ ଯାଇଛନ୍ ବୋ। ନୁନ୍ ସେକା ନାଇଁ ବୋ, ମିର୍ଚା ସେକା ବୋ। ଏ ଛୁଆମାନେ, ଓ। ତମକୁ କାଲ୍ ମିଠା ଦେମୁ, ହେଁ? ହଁ। ପୁରା ପାକଟେ ପାକଟେ ନେଇକରି ତୁମର ଘର୍ ମାନକୁ ଦେମୁ, ହେଲା? ହଁ। ହଁ, ଇଟା ଆମେ ମିଠା ଘିନି ଯାଉଛୁଁ। ହଁ। ହଁ, ଯ। ଦେଖୁଛୁ, ଲାଷ୍ଟ କେ ଛୁଆମାନେ ବି ନାଇଁ କେଁ, ହିନିସ୍ତା କରି ବସଲେ ନ। ଚାଲ କେ ଯା। କାଣା ବୋ? ମେଟ୍ରିକ୍ ପାସ୍ କଲ କି ନି? ହେଁ? କେତେ ମାର୍କ ରଖଲ? ଦିଅ ବୋ, ମିଠା ଦିଅ, ଖାଇମି। ପହଲା ତୁଇ ଦେନ ମିଠା। ଆମକୁ ମିଠା ମାଗୁଛେ। ଦେଖ ବୋ, ପାସ୍ ଟିକେ କରିଦେଇଛେ ଯେ ନାଇଁ କେଁ, କେତେ ଦେଖେଇ ହଉଛେ। ବେଲେ ତୁମେ ଦୁଇଟା କାଣା ପାସ୍ ନାଇଁ କରି ଭେଲ୍? ଫେଲ୍ ହେଇଯାଇଛ? ପାସ୍ ହେଇଛୁ ତ? ନା ବୋ। ହଁ ବୋ। ଆମେ ପାସ୍ ହେଇଛୁଁ, ଆମକୁ କାଣା ଭାବଲୁ ରେ? ଥୁଡେ ଥାଡେ ଭାବୁଛୁ କେଁ, ହେଁ? ଆମେ କାଣା ଫେଲ୍ ହେଇଥିମୁ? ତୋତେ ହେନ୍ତା ଲାଗୁଛେ? କହିଛେ ସିନେ ବୋ, ତୁମର ମିଠା ଦିଅ। ଓହୋ, ଖାଲି ମିଠା ଦେଲେ ଯେ, ଆମେ କାଏଁ ଯେ ମିଠା ଦେମୁ? ନା ବୋ, କାଏଁ ଯେ ମିଠା ଦେମୁ ଆମେ? ତୁମର ମୁହୁଁ ଦେଖିକରି ତ ନାଇଁ ଲାଗବାର୍ ତୁମେ ପାସ୍ ହେଇଥିବ ବୋଲିକରି। ଓ, କାଣା ଆମର ଇ ମୁହୁଁ ତି ଲେଖା ହେଇଛେ କି ଆମେ ଫେଲ୍ ହେଇଛୁଁ ବୋଲି? ତୁମେ ଡିଙ୍ଗରା ପିଟୁଥିତ ରେ ଏଛିନି, ପାସ୍ ହେଇଥିତ ବେଲେ, ବୁଝଲୁ ତ? ଆମେ ହେନ୍ତା ଦେଖେଇ ନାଇଁ ହୋ, ବୁଝଲୁ କି ନି? ଦେଖ ବୋ, ମେଟ୍ରିକ୍ ଟିକେ ପାସ୍ କରିଛି ଯେ, କେନ୍ତା ଡ୍ରେସ୍ ପିନ୍ଧୁଛେ ଦେଖ। ଯଦି କଲେଜ୍ ଗଲେ, କାଣା କହେବୁ ରେ, ଇ ତ ନାଇଁ କେଁ ଦିନକ 10 ଖଣ୍ଡ ସାର୍ଟ ପ୍ୟାଣ୍ଟ ବଦଲାବା, ଆର୍ ପିଲା ଇ ତାର୍ ପଛାଡ଼େ କୁକୁର ବୁଲଲା ଲେଖେନ୍ ବୁଲବେ, ବୁଝଲୁ? ଏ, କାଣା ଭୁଟଭୁଟେଇ ହଉଛ? କିଛି ନାଇଁ ଶୁନବାର୍ ବୋଲଛ କାଁ? ସବୁ ଶୁଭୁଛେ ମତେ, ବୁଝଲୁ ତ? ତୁଇ ଏନ୍ତା କି ନି, କାଲି ବିଲେଇ ଲେଖେନ୍ ବାଟ୍ ନାଇଁ କାଟୁଥିବୁ, ବୁଝଲୁ? ସବୁବେଲେ। ଯେନ୍ ଆମର୍ ସାଙ୍ଗେ ଯେନ୍ ସକାଲେ ଯେନ୍ ଭେଟ୍ ନାଇଁ ପଡଲା ନାଇଁ କେଁ? ହଁ। ହେଥୁର୍ ଲାଗି ଆମେ ଫେଲ୍ ହେଇଗଲା, ନାହେଲେ ପାସ୍ ହେଇଥିତାଁ ବୋ। ହେଁ? ତୁମେ ଫେଲ୍ ହେଇଗଲ? ଫେଲ୍ ହେଇଗଲ? ମୁଇଁ ଜାନୁଥିଲି ତୁମେ ଫେଲ୍ ହବ ବୋଲିକରି। ତୁଇ ଯେନ୍ ହସୁଛୁ, ଆମର୍ କନ୍ଦନା ପଡବା, ଆମର୍ ନିଶ୍ୱାସ ପଡବା ତୋତେ, ତୁଇ କେବେ ସୁଖେ ରହି ନାଇଁ ପାରୁ। କିଏ କହୁଥିଲା ଫେଲ୍ ହେଇଯିବୁ, ଫେଲ୍ ହେଇଯିବୁ, ଫେଲ୍ ହେଇଯିବୁ 10 ଥର ଲେଖା, ହେଁ? ଏଛିନି କିଏ ଫେଲ୍ ହେଲା? ତୁଇ। ଆରେ ମୁରୁଖ, ଦୁନିଆ ସାରା ସବ୍ ଜାନିଛନ୍ ତୁଇ ପଚା ମୁରୁଖ ବୋଲିକରି, ହେଁ? ଆର୍ ହେଥିର୍ ବାଦ୍ ତୁଇ ପାସ୍ କରମି ବଏଲେ ହେବା ଥୁଡେ। ଲେଖଲେ କାନ ଯେ କାଣା କାଣା। କାଣା ହସୁଛୁ ରେ? କାଣା ହସୁଛୁ? ହବେ, ଆମେ ମେଟ୍ରିକ୍ ପାସ୍ ନା କରିଛେ, କାଁ ହେଲା? ଦେଖୁତା, +2 ପୁରା ପାସ୍ କରମୁ, ବୁଝଲୁ? କାଣା କହେଲ, କାଣା କହେଲ ତୁଇ? +2 ପାସ୍ କରମୁ। +2 ପାସ୍ କରବୁ? ହଁ। ଛି, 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 ହରେ ମୁରୁଖ। ପହେଲା ମେଟ୍ରିକ୍ ପଢ଼ସନ୍, ତାପରେ +2 ପଢ଼ସନ୍। ଛି, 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 ଭଗବାନ, ଦେଖ ତ ଯେ, ମେଟ୍ରିକ୍ ପାସ୍ ନାଇଁ କରି ଆର୍ +2 ପାସ୍ କରି କରବା। ଏ ଯୋ, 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 ପଲାମା ଯୋ। ନାହେଲେ ନାଇଁ। ପଲା, ପଲା। ଛି, ଛି, ଛି। ମୁରୁଖ ନାଇଁ ତ। ଏ ମା, ମେଟ୍ରିକ୍ ପାସ୍ କଲୁ? ହଁ ଗୋ କାକା, ମୁଇଁ ପାସ୍ କଲି ଯେ। ହେନ୍ତା କେଁ? ହଁ, ନମସ୍କାର। ଖୁସ୍ ରହ, ଖୁସ୍ ରହ। ଯେ, କାଁ ବୋଲୁଥିଲି କି? ହଁ। ଟିଙ୍କୁ କେନ୍ତା କରିଛି? ଟିଙ୍କୁ? ହଁ। ଇବେ ତମକୁ ନାଇଁ କହିବାର୍ ଟିଙ୍କୁ? ମୁଇଁ ତ ହେନେ ଶୁନଲି, ରିଜଲ୍ଟ ବାହାରଲା ନ ବୋଇଲେ ଯେ। ମୁଇଁ ହେଥିର୍ ଲାଗି ଘରକେ ଯାଉଛେଁ। ଓ ହେନ୍ତା? ହଁ। ଏଛିନି ତ ମୁଇଁ ଭେଟଲି ବେଲେ। କହ, କାଣା ବେଲେ ବେଲେ ହଉଛୁ? କହୁଥିଲା କି ଫେଲ୍ ହେଇଗଲୁ ବୋଲିକରି। ହାଁ? ଫେଲ୍ ହେଇଗଲା? ପଢ଼ମି ବଏଲା ଯେ ମୋବାଇଲ୍ ଘିନିଦେଲି। ର, ର, ର। ହେତାର୍ ଦିନେ କାଏଁ ଯେ ମୋର୍ ଦିନେ, ର। ଯାଏସିଁ ଘରକେ ଟିକେ। କାଁ ହେଲା ଭୋଗ କାକା? ବୁଝଲ ତ, ତୁମେ ପହେଲାରୁ ଗାଇଡ୍ କରବାର୍ କଥା, ବୁଝଲ, ନିଜର୍ ଛୁଆକୁ। ଆମର୍ ଘରର୍ ଲୁକେ ମତେ କେତେ ଧ୍ୟାନ ଦଉଥିଲେ ପଢ଼ା ଲିଖାତି, ବେଲେ ହେଥିର୍ ଲାଗି ବୋଲି ମୁଇଁ ପାସ୍ କଲି। ଆର୍ ତୁମେ ଧ୍ୟାନ ନାଇଁ ଦେଲ ବୋଲିକରି ଟିଙ୍କୁ କାଏଁ ସେ ଫେଲ୍ ହେଇଗଲା। କାଁ କରମି, ଯାହା ମୋର୍ କର୍ମେ କପାଲେ ଲେଖା। ହେ କାଁ କରୁଥିଲା ଯେ, ଘରକେ ଯାଏସି, ବତାବି ହେତେ।